ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର ଜୁହାର। ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ସାଙ୍ଗମାନେ, ଆଜି ମୋର୍ ଦା, ଯେନ୍ଟାକି ମୋର୍ ବଡ଼ ଭାଇ, ସେମାନେ ବାହାରକେ ଯାଉଛନ୍ ନା, ଆଉ ଆସଲେ ଆଉ କେତେ ଦିନ କେତେ ମାସ ରହିଲେ ଆଉ ଏବେ ଯାଉଛନ୍ ନା, ଗଣେଶ ପୂଜା ନୂଆଖାଇ ସରଲା କି ଯାଉଛନ୍ ନା ସେମାନେ। ଆର୍ ତାର୍ ଲାଗି ଏଖା ସେମାନେ ଆସିଥିଲେ। ଆଉ କାଲିର୍ ତ ଦେଖଲ କି ଆମେ ଗୋଲାମୁଣ୍ଡା ଯାଇଥିଲୁ ଆରୁ କାଗଜ ପତର କଲୁ, ଆଉ ସେଟା କମ୍ପ୍ଲିଟ୍ ହେଲା କି ସେ ଯାଉଛେ ନା ତାର୍ ଜାଗାକେ। ଆର୍ ପ୍ୟାଣ୍ଟ କେତେଟା ଅଛେ ଯେ ଇଟା ସିଲେଇ ଆନିଛେ ତାର୍ ଦୁଇଟା ପ୍ୟାଣ୍ଟ, ଯେନ୍ଟାକି ଖାଲି ଏଙ୍କଲ୍ କରବାର୍ ଅଛେ ଯେ ସେଟା ମୁଇଁ ଆନିଛେ। ସେ ଏବେ ଯିବା ନା 12-1 ବଜେ ଆଡ଼କେ। ତ ସାଙ୍ଗମାନେ, ମୁଇଁ ଆପଣମାନଙ୍କର ସାଙ୍ଗେ ଦେଖେଇ ନି ପାରଲି କି ଆନ୍ତା। ନେକ୍ସଟ ଟାଇମ୍ ଯେତେବେଲେ ଆସ୍ବା ସେ, ସେଇ ଟାଇମ୍ନେ ଆପଣମାନକେ ଦେଖେଇଦେମି ଆର୍ ତାର୍ ସାଙ୍ଗେ ଭିଡ଼ିଓ ବନାବି। ଆଉ ଇଟା ତ ନି ବନେଇ ପାରେ ଭଲା ତ। ଆଉ ପ୍ୟାଣ୍ଟ ଦୁଇଟା ଇଟା ନଉଛେ, ଆଉ ଇଟା ସିଲେଇ ଦେବି। ଆଉ କେନେ ସିଲାସୁଁ, କାର୍ ଦୁକାନେ ଯେ ଆପଣମାନକେ ଦେଖେଇ ଦଉଛେଁ, କେନେ ମୁଇଁ ସିଲାସି। ସେମାନେ ଭଲ୍ ସିଲାସନ୍, ଆମର୍ ଗାଁଟା ନା ସେମାନେ, ଯେନ୍ଟାକି ଦିନେଶ କହେସନ୍, ଆମର୍ ବଲଫିଲ୍ଡ ପଡ଼ାର ଦୁକାନ ଦେଇଛନ୍ ସେମାନେ। ସେମାନେ ବର୍ତ୍ତମାନ ଦୁକାନ ଯାଇଛନ୍। ଦୁକାନ ଯାଇକରି ଆସଲେ ବେଲେ ଦୁକାନ ଖୁଲବେ। ଦୁକାନ ତ ଏବେ ବନ୍ଦ କରାହେଇଛେ, ତାଲା ମାରା ହେଇଛେ। ସେମାନେ ଦୁକାନ ଯାଇଛନ୍। ଆଉ ଦୁକାନରୁ ଆସଲେ ସିଲାମା। ସାଙ୍ଗମାନେ, ମୁଇଁ ଦୁକାନ ଆସିଗଲି ନା, ମାମା ଘର ଦୁକାନକେ, ଆଉ ସେମାନେ ବି ଆସଲେ ନା। ଆଉ ଚାଲ ଦେଖେଇଦେବି କି ସେମାନେ କେନ୍ତା ସିଲାସନ୍ ଆଉ କାଣା କାଣା ସିଲାସନ୍ ଯେ ମୁଇଁ ଆପଣମାନକେ ଦେଖେଇଦେବି। ଆଉ ସେମାନେ ଇଟା ନାପ ନଉଛନ୍ ମୋର୍ ପ୍ୟାଣ୍ଟର, ଯେନ୍ଟାକି ନିକର୍, ସେଟା ଏଙ୍କଲ୍ କରବାର୍ ଅଛେ। ସେଟା ଚିନା ଦେଇକରି ସେମାନେ କାଟିକରି ସେ ପାସନେ ସିଲାବେ। ଆର୍ ତମେ ଯେନ୍ଟା ବି ସିଲେଇ ପାରବ, ପ୍ୟାଣ୍ଟ ହିଓ, ସାର୍ଟ ହିଓ, ବ୍ଲାଉଜ୍ ହିଓ, ଯେନ୍ଟା ବି ସିଲେଇ ପାରବ, ସେମାନେ ସିଲେଇ ଦେସନ୍। ଆଉ ଯେନ୍ତା ଚାହିଁଲ ବିଲେ ସେନ୍ତା ସିଲେଇ ଦେସନ୍। ଆଉ ଇଟା ମାନେ ଏଟା ମାନେ ସବୁ ସିଲେଇ କରି ରଖି ଦେଇଛନ୍ ସବୁ କପଡ଼ା ମାନେ, ଦେଖୁଛୁ କିନି? ଏ ସବୁ ସିଲାସା କପଡ଼ା ମାନେ ନା, ସବୁ ସେମାନେ ସିଲେଇଛନ୍। ଇଟା ଗୁଟେ ଲୋକ୍। ଆଇନା ଗୁଟେ ଅଛେ, ତମେ ପ୍ୟାଣ୍ଟ ସାର୍ଟ ଲଗେଇ ଟିକେ ଚେକ୍ କରବ ଆରୁ ଫିଟିଂ ହେବା କି ନି ବୋଲିକରି। ଇଟା ଏବେ ଟାଇଟ୍ କରୁଛନ୍। ସୂତା ଲଗାବାର ମାତ୍ର ତମକେ ବନେ ଏକ୍ସପିରିଏନ୍ସ ହେଇଗଲା। ହେଁ? ନେଲେ ବାକି ଲୋକ୍ ହେଲେ ନି ଲଗେଇ ପାରେ କି ନି? ଓଟା ବୋଲେ ଫଟାକ୍ ସେ ନା ଗୁଟେ ଥରେ। ଆଉ ଯେନ୍ ପ୍ୟାଣ୍ଟକେ ସେ ସୂତା ଦେସନ୍, ଯେନ୍ କଲର୍ର ପ୍ୟାଣ୍ଟକେ ସେ କଲର୍ର, ମୋରଟା କଲିଆଟା ଯେ କଲିଆଟା ଦେଇଛନ୍। ଆର୍ ଦୁଇଟା ଦର୍ଜି ଅଛେ, ଏଇଟା ଅଛେ, ନି ଚଲାବା, ଏଇଟା ଗୁଟେ ଚଲାସନ୍, ହେଟା ବି ଚଲାସନ୍ ଯେ ହେଟା ନି ଚଲାବା। ଚଲାସନ୍। ଫ୍ୟାନ୍ ବି ଘୁରୁଛେ ଯେ ସ୍ଲୋ ଘୁରୁଛେ। ଏଙ୍କଲ୍ ପ୍ୟାଣ୍ଟକେ କାଟଲେ ନା, ଏବେ ଟାଇଟ୍ କରବେ ଟିକେ। କମ୍ ଧରୁଛେ। ଟାଇଟ୍ କରୁଛନ୍ ଏବେ ମୋର୍ ପ୍ୟାଣ୍ଟକେ ଏଟା। ଦୁଇଟା ପ୍ୟାଣ୍ଟ ଅଛେ ଯେ ଗୁଟେ ଚେନ୍ ଲଗାବାର ଅଛେ ଆର୍ ଗୁଟେ ଏଙ୍କଲ୍ କରି କରି ଟାଇଟ୍ କରାବାର ଅଛେ। ପୁରା ଟାଇଟ୍ କରି ଦଉଛନ୍ ଏଙ୍କଲ୍ କରି କରି। ମାନେ ଏଙ୍କଲ୍ କରି କରି ସେଟା ଭିତରୁ ସିଲା ହଉଛେ, ଯେନ୍ଟା କି ସେଟା କିଛି ନି ହୁଏ ନା ପିନ୍ଧଲେ ବିଲି। ଏନ୍ତା ସିଲେଉଛନ୍ ସେମାନେ। ସେଟା ଏଙ୍କଲ୍ କାଟି କରି ସେଟା ଭିତରେ ମୁଡ଼ି କରି ସେଟା ସିଲେଇ ଦେସନ୍ ନାକି, ପିନ୍ଧଲେ ବି କିଛି ଅସୁବିଧା ନି ହୁଏ। ସେ ପ୍ୟାଣ୍ଟ ନେ ଚେନ୍ ଲାଗ୍ବା ଯେ ସେଟା ଲଗା ହଉଛେ। ସେଟା କାଟି କୁଟା କରି ସାଇଜ୍ କରି ସେଟା ଟିପି ଦେଇଥିନୁ କି ନି ମାମୁ? ହଏ, ସୁଜା ସୂତା ନେ ଟିପା ହେଇଥିଲା। ଲଗେଇଦେବେ, ଖାଲି କିଛି ନି, ଖାଲି ଚେନ୍ ଲଗାବାର ଥିଲା ସେଟା। ଆର୍ ସେ ପ୍ୟାଣ୍ଟ ହି ବାସ୍ ନେଇ ନିଗର୍ କେ ସିଲା ହେଲା। ସେ ଦୁଇଟା ଟିକେ ଲଗେଇଦେବ, ସାଙ୍ଗେ ସାଙ୍ଗେ ଲଗେଇଦେବ ନା କେନ୍ତା? ହଁ, ରେ, ତାକରଟା ଗୁଟେ ଲଗଉଛେଁ, 2-3 ମିନିଟ୍ ଲାଗ୍ବା। 2-3 ମିନିଟ୍ ଲାଗ୍ବା। ତାପରେ ତମରଟା କରବେ ଆରୁ। ତମରଟା କାଁ କରବ ଯେ? ତାର ଯୁଗସି ନା, ମୋରଟା ଚେଙ୍ଗ ଲଗାବ ସେ। ଧରେ ତ ନି ନା। ଆଉ ଇ ନିକର ପ୍ୟାଣ୍ଟକେ ଏଙ୍କଲ୍ କଲି ଯେ ଦେଖ, ଏନ୍ତା କରି ଦେଖ ଏଥିରେ। ଆଉ ଫିଟ୍ ଦିଖୁଛେ ଦେଖ, ସବୁ ଫିଟ୍ ସିଲାଇଛେ, କରେକଟ ସିଲାଇଛେ। ହଁ, ଇଟା ଗୁଟେ ବି ହେଇଗଲା। ଆଉ ଇଟା ଚେନ୍ ଲଗେଇଦେଲେ, ଦେଖିପାରୁଥିବେ କି କେତେ ସୁନ୍ଦର କରି ଲଗେଇ। ତ ସାଙ୍ଗମାନେ, ଯେନ୍ତା କି ଦେଖିଲେ କି ଆପଣମାନେ ଦିନେଶ ମାମୁଁ, ଯେନ୍ତା କି ମୁଇଁ ତ ମାମୁଁ କହିସି ବୋଲେ ତ ଆମର୍ ଗାଁର, ସେମାନେ କେନ୍ତା ପ୍ୟାଣ୍ଟକେ ସିଲେଇ ଦେଲେ, ଏଙ୍କଲ୍ କରିଦେଲେ ଆଉ ଟାଇଟ୍ କରିଦେଲେ ଆଉ ଚେନ୍ ବି ଲଗେଇଦେଲେ ଯେ ନୂଆଟା ଲଗାଲେ, ସେ ଚେନ୍ ତ ଫିକିଦେଲେ ଆଉ ନୂଆଟା ଲଗାଲେ। ଆଉ ଚେନ୍‌କେ ଆଉ ସେ ପ୍ୟାଣ୍ଟକେ ଏଙ୍କଲ୍ କରି କରି ଟାଇଟ୍ କଲାଟା 50 ଟଙ୍କା ନେଲେ, ବେଶୀ ବି ନି ନିଅନ୍, କମ୍ ନେସନ୍। ଆଉ ଭଲ୍ ସିଲାସନ୍, ସବୁ ଜିନିଷ୍ ଭଲ୍ ସିଲାସନ୍। ଆଉ ସାଙ୍ଗମାନେ, ଭିଡ଼ିଓରେ ଭଲ୍ ଲାଗଲା ହେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ଜରୁର କରବେ। ଆଉ ପ୍ୟାଣ୍ଟ ସାର୍ଟ ସିଲାବାର ଅଛି, ମାମୁଁ ଲଗେ ଆସବେ, ଆମର୍ ଗାଁ ଖୁଣ୍ଡା ଗାଁ, କଲୋନୀ ପଡ଼ା, ବଲଫିଲ ପଡ଼ା। ଠିକ୍ ଅଛି, ଧନ୍ୟବାଦ।